ଫ୍ରେଣ୍ଡସ୍, ଆଜି ଆମେ ୱେଟ୍ କରିଛୁଁ ଆମର୍ ଗାଁ ବସ୍ ଷ୍ଟପ୍ ଟେମରାରେ ଲକ୍ଷ୍ମୀ ବସ୍କେ। କାଏଁ ଯେ କି ବେଲେ ଆମକେ ଯିବାର ଅଛେ ବେହେରା। ତ ବସ୍ କଣ୍ଡକ୍ଟର ଆମକେ 15 ଟଙ୍କିଆ ଟିକେଟ୍ ଧରେଇ ଦେଇକରି ପହଞ୍ଚି ଦେଲା ବେହେରା। ଫେରବା ଟାଇମ୍ରେ ହେଇଗଲୁ ବସ୍ ଫେଲ୍। ସେଥିର୍ ଲାଗି ମୋର୍ ଭାଇମାନେ ଟିକେ ଚିନ୍ତିତ ଅଛନ୍। ମନଟା ଖରାପ ହେଇଗଲା, ଯେତ୍କି ବେଲେ ଲକ୍ଷ୍ମୀ ବସ୍ଟେ ଆମର୍ ଆଖ୍ ସାମନାନେ ନାଚି ନାଚି କରି ପଲେଇଗଲା। କାଏଁ ଯେ କି ବେଲେ ସେଟା ଆମର୍ ବସ୍ ନାଇଁ ସେ। ବସ୍ ଆବାକେ ଆଉ 3 ଘଣ୍ଟା ବାକି। ସେଥିର୍ ଲାଗି ଆମେ ଟାଇମ୍ ପାସ୍ କରବାର୍ ଲାଗି ପଲେଇ ଆସ୍ଲୁ ସେଲୁନ୍କେ ହେୟାର କଟିଂ କରବାର୍ ଲାଗି। ତାର୍ପରେ ଆମେ ପଲେଇ ଆସ୍ଲା ମୂର୍ତ୍ତି ଦେଖବାର୍ ଲାଗି। ବହୁତ ବଢ଼ିଆ ବଢ଼ିଆ ମୂର୍ତ୍ତି ଥିଲା ଗଣେଶ ଭଗବାନର, ଯାହାକି ଆମର୍ କାରିଗର ଭାଇମାନେ ବନେଇଥିଲେ। ଫାଇନାଲି ଆମକୁ ମିଲିଗଲା ବସ୍। ତ ଟାଇମ୍ ପାସ୍ ନାଇଁ କରି କରି ଆମେ ସିଧା ପଲେଇ ଆସ୍ଲୁ ଘରକେ। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଭିଡ଼ିଓ ଏତ୍କି ନା। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଭେଟ୍ମା ଆଉ ଗୁଟେ ଭିଡ଼ିଓରେ।